ମର୍ଯ୍ୟାଦା ପୁରୁଷୋତ୍ତମ ରାମ ଇତାର ମୁନୁଷଟେ ଆମେ ପାଇ ନି ପାରୁଁ। କଥା କଥାରେ ଆମେ ବହୁତ କଥା ଚର୍ଚ୍ଚା କରିଦେସୁଁ। କଥା କଥାରେ ଆମେ ବହୁତ କଥା ଆଖେ ପାଖେ ଘଟୁଥିବାର ଘଟଣାମାନକେ, ଆମେ ସେଟାକେ ଆମର୍ ଢଙ୍ଗେ ଟିକେ ସଜେଇକରି ଆପଣମାନଙ୍କର ତକ୍ ପହୁଞ୍ଚାବାର୍କେ ଚେଷ୍ଟା କରସୁଁ। ଯେ କି କ୍ୟାମେରା ସାମନେ କେତେ ଜଣ ଅଛନ୍, କ୍ୟାମେରା ସାମନେ କହି ନି ପାରନ୍ କଥା, କିନ୍ତୁ ଅଫ୍ କ୍ୟାମେରାରେ ସେମାନେ ଏତେ କଥା କହିପାରସନ୍, ସେ କଥାମାନକେ ବି ଆମେ ଶୁନିକରି, ସେଟାକେ ଆନିକରି ଆମର୍ ବତରେ ଫେର୍ ସଜେଇକରି ଆପଣମାନଙ୍କର ତକ୍ ଆମେ ପହୁଞ୍ଚାବାର୍କେ ଚେଷ୍ଟା କରସୁଁ ବାରମ୍ବାର। ତ ଠିକ୍ କେନ୍ତା ଆମେ ଭିଡ଼ିଓଟେ କ୍ରିଏଟ୍ କରିଥିନୁ, ସେ ଭିଡ଼ିଓ ଆପଣମାନେ ଦେଖିଛନ୍, ବହୁତ ପସନ୍ଦ କରିଛନ୍। ବହୁତ ବହୁତ ଧନ୍ୟବାଦ ଦର୍ଶକ ବନ୍ଧୁ। ଏନ୍ତେ ଆମର ଭିଡ଼ିଓ ମାନକେ ଦେଖୁଥଉନ୍ ଆପଣମାନେ। ଏନ୍ତେ ଆମେ ଛୋଟ ବଡ଼ ଚର୍ଚ୍ଚା ମାନେ, ଛୋଟ ବଡ଼ କୀର୍ତ୍ତନ ମାନେ, ଛୋଟ ବଡ଼ ଅନେକ ପ୍ରକାର ଭିଡ଼ିଓ ମାନେ, ଏଥି ଗୁଟେ ପ୍ରକାର ଭିଡ଼ିଓ ନି ଆସେ, ଆପଣମାନେ ଜାନିଛନ୍। ଆପଣମାନେ ଯଦି ପହେଲ ଆଘନୁ ଅଛନ୍ ଇ ଚ୍ୟାନେଲ୍ରେ, ତ ଆପଣମାନେ ଜାନିଥିବେ ଯେ କେନ୍ସି ବି ଗୁଟେ ଧାରାର ଭିଡ଼ିଓ ଇ ଚ୍ୟାନେଲ୍ରେ ନି ଆସେ। ଅନେକଟା ଧାରାର ଭିଡ଼ିଓ ସବୁ ଇ ଚ୍ୟାନେଲ୍ରେ ଆଏସି। ତ ଆଜି କହେବାର କଥା ଏଇଟା ଯେ ଏନ୍ତା ଭଲ୍ ପାଉଥନ୍ ଆଉ ଆମର୍ ଚ୍ୟାନେଲ୍କେ ଏନ୍ତା ହିଁ ଦେଖୁଥନ୍। ଆଉ ଗୁଟେ କଥା କହି ରଖମି, ବାରମ୍ବାର କହେବାର୍କେ ଚେଷ୍ଟା କରୁଥିସି ଯେ ଇ କଥାକେ ମୂଲୁ ଶେଷ ତକ୍ ଦେଖୁନ୍ ଦର୍ଶକ ବନ୍ଧୁ। ମୂଲୁ ଶେଷ ତକ୍ ଯଦି ଆମେ ନି ଦେଖମା ଭିଡ଼ିଓକେ ବେଲେ ଭିଡ଼ିଓରେ କେନ୍ ଜିନିଷ୍କେ ଲକ୍ଷ୍ୟ କରିକିରି ଭିଡ଼ିଓଟା କ୍ରିଏଟ୍ କରାହେଇଛେ, କାଣା ସବୁ କହିଛନ୍, ସେ ସବୁ କଥା ଆମେ ବୁଝି ନି ପାରୁଁ। ଡାଲର୍ ପତ୍ରେ ଇନୁ ସେନୁ କାଟି କାଟି ସ୍କିପ୍ କରି କରି ଦେଖସନ୍ କିଛି ଲୋକ୍। ସ୍କିପ୍ କରି କରି ଦେଖଲେ ବି ଆମେ ବୁଝି ନି ପାରୁଁ। କିଛିଟା ଶବ୍ଦ ଛଣେଇ ଯିବା, ଆମେ ସ୍କିପ୍ ଯେତେ କରି କରି ଦେମା, ନହକେଇ ଦେମା କଥାକେ, କିଛିଟା ଶବ୍ଦ ଛଣେଇ ଯିବା, ଆମେ ବୁଝି କେନ୍ତେ କରି ପାରମା? ତ ସେଥିର୍ ଲାଗି ମୁଇଁ ବାରମ୍ବାର ଆପଣମାନକେ କହୁଥିସି, ମୂଲୁ ଶେଷ ତକ୍ ଦେଖୁନ୍ ଆଉ ଆପଣମାନଙ୍କର ମତାମତ ଦଉନ୍, କେନ୍ତେ ଲାଗୁଛେ, କାଣା ଆରୁ କେନ୍ତା ହେବାର୍ କଥା, ସେଟା କହୁନ୍, ଆମେ କରବାର୍କେ ଚେଷ୍ଟା କର୍ମା। କେନ୍ତେ ହେବାର୍ କଥା, ତାକେ ବଦଲାବାକେ ବି ଚେଷ୍ଟା କର୍ମା। ଆପଣମାନେ ଯେନ୍ ହିସାବେ କହେବେ, ସେ ହିସାବେ କରବାର୍କେ ଚେଷ୍ଟା କର୍ମା। ତ ସେଥିର୍ ଲାଗି ମୁଇଁ ବାରମ୍ବାର ସେ କଥାଟା କହୁଥିସି ଆପଣମାନକେ। ତ ଆଜି ଇତାର୍ ପରେ ପରେ ଆମେ ଯେନ୍ ଭିଡ଼ିଓ କ୍ରିଏଟ୍ କରିଥିନୁ, ସେ ଭିଡ଼ିଓକେ ନେଇକରି ଦୁଇ ତିନିଟା କମେଣ୍ଟକେ ନେଇକରି ତ ଆମେ ଗୁଟେ ଭିଡ଼ିଓ କ୍ରିଏଟ୍ କରି ସାରିଲୁନ। ଆଜକା ଦୁଇ ତିନିଟା ଲମ୍ବା ଚଉଡ଼ା ଭଲ୍ କଥା କହିଛନ୍ କେତେଟା, ସେମାନଙ୍କର କମେଣ୍ଟକେ ନେଇକରି ଆଜି ଫେର୍ ଗୁଟେ ଭିଡ଼ିଓ ଆମେ ଆନିଛୁଁ। ତ ଚାଲୁନ୍ ଦେଖମା। ତ ସେ କମେଣ୍ଟକେ ଯିମା, ସିଧାସଳଖ ମୁଇଁ କ୍ଲିକ୍ କରବାକେ ଚେଷ୍ଟା କରମି। ତ ଦେଖିପାରୁଥିବେ, ଏଇଟା ମୋର୍ ସାମନେ ଆସିଗଲା। ସେ କମେଣ୍ଟ ହଉଛେ ଇଟା। ଇ କମେଣ୍ଟରେ ଲିଖିଛନ୍, ଦେଖୁନ୍ ଇଟା, "ହଏ ହୋ ଭାଇ।" ହଁ, "ହଏ ହୋ ଭାଇ" ଲିଖିଲେ, ମୁଇଁ ଇନ ରଖିଦେସି ଫଟୋକେ, ମିଷ୍ଟେକ୍ ହେବା ନି ହେଲେ। "ହଏ ହୋ ଭାଇ, ସବ୍ୟା ରାଣୀ, ଅଞ୍ଜନା ଭଲିଆ ଗାହକ୍ ଗାହକ୍ ତିନ୍ ଚାର୍ଟା ଅଛନ୍ ଆମର୍ ପଶ୍ଚିମ ଓଡ଼ିଶାରେ। ସବ୍ୟା ରାଣୀ, ଅଞ୍ଜନା ଭଲିଆ ଗାହକ୍ ତିନ୍ ଚାର୍ଟା ଅଛନ୍ ଆମର୍ ଓଡ଼ିଶାରେ" କହୁଛନ୍ ସେ। ବୁଝୁନ୍ ଆପଣମାନେ, ଆମର୍ ଓଡ଼ିଶାରେ ମାତ୍ର ତିନ୍ ଚାର୍ଟା ଅଛନ୍, ଅତକା ନାଇଁନ। ଯେନ୍ ଇହାଦେ ଛତି ଫୁଟଲା ବାଗିର୍ ସବୁଆଡ଼େ ଯେନ୍ ବାହାକ୍ ଗାହାକ୍ ସବୁ ଅଛନ୍, ସେ ଭିତରୁ ଇ ଭାଇ କହୁଛନ୍ ଯେ ତିନ୍ ଚାର୍ଟା ଅଛନ୍। ତିନ୍ ଚାର୍ଟା ମତଲବ୍, ଆମେ ତିନ୍ ଚାର୍ଟାକେ ଯଦି କର୍ମା ବେଲେ 3 ଆଉ 4, 7 ହେଇଯିବା। କିନ୍ତୁ ସେ କହେବାର୍ ଅର୍ଥ ତାକର୍ ହଉଛେ ତିନ୍ଟା କି ଚାର୍ଟା, ତିନ୍ଟା କି ଚାର୍ଟା ଅଛନ୍, ବାକି ସଭେ ଅଲଗା ଧାରାଥି ଯାଉଛନ୍, କହୁଛନ୍ ଇ ଭାଇ। ପଶ୍ଚିମ ଓଡ଼ିଶାରେ ତିନ୍ ଚାର୍ଟା ଅଛନ୍ ଆମର୍ ପଶ୍ଚିମ ଓଡ଼ିଶାରେ। ହଁ, ଠିକ୍ ଅଛି। ତାର୍ପରେ ଇତାକର୍ ଭଲିଆ କୀର୍ତ୍ତନ କଲେ ସେଟାକେ କୀର୍ତ୍ତନ କହେସନ୍ ଦାଦା, କୀର୍ତ୍ତନ କହେସନ୍ ହୋ ଦାଦା। କିନ୍ତୁ ଇମାନେ ପଏସା ନାଇଁ ପନ୍ ମଣ୍ଡଳୀ ନ ଯେ ଇତାକୁ ଛୋଟ୍ ଗାହକ୍ ବଲସନ୍। ଇମାନେ ମଣ୍ଡଳୀରେ ଯେନ୍ ପ୍ରାଇଜ୍ ମାରସନ୍ ଲୁକେ, ପ୍ରାଇଜ୍ ପଏସା ନି ପାନ୍ ବୋଲିକରି ଇମାନଙ୍କୁ ଛୋଟ୍ ଗାହକ୍ କହେସନ୍, କିନ୍ତୁ ଇମାନେ ଏକ୍ଚୁଆଲି ଗାହକ୍ ଆନ୍ କହିଛନ୍। ଇ ଭାଇ, ପଏସା ନାଇଁ ପନ୍ ବୋଲି, ନାଇଁ ପନ୍ ମଣ୍ଡଳୀ ନ ଯେ ଇତାକୁ ଛୋଟ୍ ଗାହକ୍ ବଲସନ୍। ଯେ ଜହ ପଏସା ପାଏଲା ସେ ଗାହକ୍ ଏ। ଇହାଦେର୍ ସମୟାଥି ଲୁକେ ସେତାକେ ଆନୁଛନ୍, ସେତାକେ ଦେଖୁଛନ୍, କେଁ ହେଲା ଯେ ଏତ୍କି ପଏସା ପାଏଲା। ସେ ଡଁଡ଼ ନାଚୁଛେ କି ଡାଲଖାଇ ନାଚୁଛେ, ସେଟା ନି ଦେଖନ୍। ଏତ୍କି ପଏସା ଯେତେବେଲେ ପାଇଛେ, ଇ ଭଲ୍ ଗାହକ୍ ହେଇଥିବା, ଇ ଭଲ୍ ବାହକ୍ ହେଇଥିବା, ଲୋକଙ୍କର ଚିନ୍ତାଧାରା ସେଟା। ସେ ଭିଡିଓ ମାନେ ଯେତେବେଲେ ଦେଖି ଦଉଛନ୍, ମୁଡ଼ୁନୁ ଗୋଡ଼ ତକ୍ ପଏସା ଉଲା ହେଇଛେ, ଇମାନେ ଭାବୁଛନ୍, ଏତ୍କି ପଏସା ଯେତେବେଲେ ଉଲା ହେଇଛେ ତାର୍ ଦେହେଁ, ତ ଏତ୍କି ସୁନ୍ଦର ବି ସେ ଗାଉଥିବା। ଆମେ ଗୁଟେ ଗୀତକେ ସେ କାର୍ଯ୍ୟକ୍ରମ ଯେନ୍ଠାନେ ହଉଛେ, ସେନର୍ ଆମେ ଗୁଟେ ଗୀତକେ ଇଟା ଦେଖୁଛୁଁ ୟୁଟ୍ୟୁବରେ, କିନ୍ତୁ ସେନର୍ ସବୁ ଗୀତକେ ନେଇକରି ଇ ପଏସା ମାନେ ଉଲା ହେଇଛେ। ତ କେଡ଼େ ସୁନ୍ଦର ଗାଉଥିବା, ସେଥିର୍ ଲାଗି ଏତ୍କି ପଏସା ଉଲା ହେଇଛେ ବୋଲିକରି ଲୋକଙ୍କର ଚିନ୍ତାଧାରା ହଉଛି। ବହୁତ ଧନ୍ୟବାଦ ଭାଇ। ଆରୁ ଲିଖିଛନ୍, ଆମେ ପଢ଼ବାର୍କେ ଚେଷ୍ଟା କର୍ମା। ଆର୍ ଗୁଟେ କଥା ହୋ ଦାଦା, ତମେ ସେ ଭିଡିଓରେ ମର୍ଯ୍ୟାଦା ମିଲୁଛେ ବଲିଛ, ସେଥିର୍ ଲାଗି ମୁଇଁ କହେଲି, ମର୍ଯ୍ୟାଦା ଶବ୍ଦର୍ ଅର୍ଥ ଟିକେ ବୁଝାବ। ମର୍ଯ୍ୟାଦା ଶବ୍ଦର୍ ଅର୍ଥ ଭାଇ, ଆମେ ବାହାର୍ କର୍ମା ଯଦି ମର୍ଯ୍ୟାଦା ଶବ୍ଦର ଅର୍ଥ କେତନି ଅଥଳ ସମୁଦ୍ର ହେଇଯିବା। କିନ୍ତୁ ସେଥିରେ ମୁଇଁ ଯେନ୍ କଥା କହିଥିଲି, ମର୍ଯ୍ୟାଦା ମିଲୁଛେ, କିଛି ନା କିଛି ମର୍ଯ୍ୟାଦା ମିଲୁଛେ ନାରୀ ସମାଜକେ କହିଥିଲି ମୁଇଁ। ନାରୀ ସମାଜକେ ଆମର୍ ପୁରଖା ଦିନେ କେନ୍ ବତରେ ବ୍ୟବହାର କରୁଥିଲେ ଲୁକେ, କେନ୍ ବତରେ ଚାରି କାନ୍ଥ ଭିତରେ ନାରୀ ସମାଜ ରହିଯାଉଥିଲା। ଗୁଟେ ଝାରର୍ ମଲି ଝାରେ ଫୁଟିକିରି ଝରିଗଲା ମିତାର୍, ସବ୍ ପ୍ରତ୍ୟେକ ନାରୀ ଘରେ ଏକା ରହିଯାଉଥିଲେ। ଇହାଦେ ବାହାରି ପାରିଛନ୍, କୀର୍ତ୍ତନ ନାଁରେ ଦୁନିଆ ସାମ୍ନାକେ ସେମାନେ ଆସି ପାରୁଛନ୍। ଦୁନିଆଥି ସେମାନକେ କିଏ ଦିଦି ଡାକୁଛେ, କିଏ ମ୍ୟାଡ଼ାମ୍ ଡାକୁଛେ, କିଏ ବହେନ୍ ଡାକୁଛେ, କିଏ ଭଉଣୀ କହୁଛେ, ଅନେକଟା ତାର୍ ମାନେ ସେମାନେ ପ୍ରଶଂସା ପାଉଛନ୍। ସେ କଥାକେ ମୁଇଁ କହିଥିଲି, କିଛି ନା କିଛି ମର୍ଯ୍ୟାଦା ମିଲୁଛେ। ତ ତମେ କହିଛ ଭାଇ, ମର୍ଯ୍ୟାଦାର ଅର୍ଥ ଆମେ ବାହାର କର୍ମା ବେଲେ ସେ ମର୍ଯ୍ୟାଦା ପୁରୁଷୋତ୍ତମ ରାମ ନିକେ ଯିବା କଥା। ମର୍ଯ୍ୟାଦା ପୁରୁଷୋତ୍ତମ ରାମ ମହାପୁରୁ ଯେନ୍ ହିସାବେ ଥିଲେ, ସେ ହିସାବର ଲୋକ ତ ଇହାଦେ ନାଇନ, ସେ ହିସାବର ଚରିତ୍ର ନାଇନ ଇହାଦେର ଦୁନିଆଥି। ତ ଆଉ ପଢ଼ବାର୍କେ ଚେଷ୍ଟା କର୍ମି ମୁଇଁ। ମର୍ଯ୍ୟାଦା ଶବ୍ଦର ଅର୍ଥ ଟିକେ ବୁଝାବ ତ ଟିକେ ଦାଦା। ଠିକ୍ ଅଛେ। ତ ମର୍ଯ୍ୟାଦାର କଥା ତ ମୁଇଁ କହି ସାରଲି ତମକେ ଭାଇ, ଯେ ମର୍ଯ୍ୟାଦାକେ ଆମେ ଯଦି ଗୋପା ଗୁନ୍ଦଲା କର୍ମା, ତ ମର୍ଯ୍ୟାଦା ବାଗେର୍ ଜିନିଷ୍, ବାଗେର୍ ଲୋକ, ପୁରୁଷ ବି ନାଇନ, ମହିଳା ତ ମହିଳା, ପୁରୁଷ ନାଇନ ଏଇ ଦୁନିଆରେ। ମର୍ଯ୍ୟାଦା ପୁରୁଷୋତ୍ତମ ରାମ ମିତାର ମନୁଷ୍ଟେ ଆମେ ପାଇ ନି ପାରୁ। ଆମେ ଯଦି ନୁରା ଖୁଜା କର୍ମା, ତ ଆଉ ମର୍ଯ୍ୟାଦା ପୁରୁଷୋତ୍ତମ ରାମ ବାଗେର୍ ମନୁଷ୍ ପାଏମା କେଁ? ତମେ କହ ମତେ, ପାଏମା? ସେଥିରେ ରାମାୟଣରେ ଯେନ୍ ପ୍ରକାର ଲିଖା ହେଇଛେ, ଉଲ୍ଲେଖ କରାହେଇଛେ, ରାମକେ ନେଇକରି ଯେନ୍ ଚରିତ୍ରମାନେ ସବୁ ଫିଟ୍ କରାହେଇଛେ, ସେ ଚରିତ୍ରମାନକେ ସେ କାଣା କରିଥିଲେ, ତାକର୍ ପରିବାର ଲାଗି କାଣା ସବୁ କରିଥିଲେ ରାମ, ସେ ସବୁ ଜିନିଷ୍କେ ଆମେ ଯଦି ବିଶ୍ଳେଷଣ କର୍ମା ବେଲେ ହେନ୍ତା ମନୁଷ୍ ପାଏମା କେନୁ? କେନୁ ପାଏମା କହୁନ୍? ପାଏମା କାଁ? ନେଇ ପାଇପାରୁଁ। ମୁଇଁ ସେ କଥାକେ କହିଥିଲି, କିଛି ନା କିଛି ପାଉଛନ୍, ଘରୁ ଭଟାକେ ବାହାରି ପାରିଛନ୍, ନାରୀମାନେ କିଛି ନା କିଛି ମର୍ଯ୍ୟାଦା ପାଉଛନ୍, ପୁରା ମର୍ଯ୍ୟାଦା ପାଉଛନ୍। ମୁଇଁ ନି ଲିଖି, କିଛି ନା କିଛି ତାଙ୍କର୍ ମର୍ଯ୍ୟାଦା, ଗୁଟେ ନାରୀକେ ଯେନ୍ ମର୍ଯ୍ୟାଦା ମିଲବାର୍ କଥା, ଯେନ୍ ପ୍ରାଇଭେସି ମିଲବାର୍ କଥା, ଯେନ୍ତା ସେମାନେ ବି ତାକର୍ କଲାକେ ଦେଖେଇ ପାରବେ। ଖାଲି ପୁରୁଷମାନେ ନିଜର୍ କଲାକେ ଦେଖଉଥିଲେ। ସମୟ ଏନ୍ତା ଥିଲା ଯେ ନାରୀମାନକେ ଚାରି କାନ୍ଥ ଭିତରେ ରଖୁଥିଲେ। ସେ କଥା ମୁଇଁ ବାରମ୍ବାର କହୁଛେଁ, ତ ଠିକ୍ ବୁଝି ପାରିଥିବ ଭାଇ। ତାର୍ ପରେ ଲିଖିଛନ୍, ମୁଇଁ ଟିକେ ନାଇଁ ବୁଝଲି, ନାଇଁ ବୁଝି ପାରବାର୍। ମୁଇଁ ତ ଭାବୁଛେଁ ମର୍ଯ୍ୟାଦା ପୁରୁଷ ରାମଚନ୍ଦ୍ର ମାନେ ତାଙ୍କର୍ ବାଗିର୍ ସମ୍ମାନ ଆଉ ଭକ୍ତି। ମୋର୍ ହିସାବରେ କୀର୍ତ୍ତନ ବାଲେକୁ ନାଇଁ ମିଲବାର୍ ସମାଜରେ, କୀର୍ତ୍ତନ ବାଲେକେ ନାଇଁ ମିଲବାର୍। ତ ରାମ ବାଗିର୍ ମର୍ଯ୍ୟାଦା କେନ୍ତା କରି ମିଲବା? ଇଟା ଗୁଟେ ମହାନ ଓଡ଼ିଆ କଥା କହେଲ ଭାଇ। ରାମ, ଆମେ ରାମାୟଣକେ ଯଦି ଇଚରାମା, ସେଥିରେ ରାମର ଭୂମିକା କାଣା ଏ, ରାମ କାଣା କରିଥିଲେ, ଆମେ ସେତ୍କିରେ ହେଇପାରମା କେଁ? ତାର୍ ଭାଗେ ନି ହେବାର୍ ଆମେ। ତ ରାମ ବାଗିର୍ ଆମେ ମର୍ଯ୍ୟାଦା ପାଏମା ବୋଲିକିରି କେନ୍ତେ ଭାବମା ଭାଇ? କହୁନ୍। ରାମ ବାଗିର୍ ଆମେ ପାଏମା କେନ୍ତେ କରି ମର୍ଯ୍ୟାଦା? ଆମେ ରାମ ବାଗିର୍ ଚାଲି ଚଲନ୍ତି ଚଲି ପାରୁଛୁଁ କେଁ? ନିଜକେ ନିଜେ ଆପଣ ପଚରୁନ୍ ଭାଇ, ନିଜକେ ନିଜେ ପଚରାବାର୍କେ ଚେଷ୍ଟା କରୁନ୍। ଆଉ ସେ ରାମାୟଣରେ ରାମର ଚରିତ୍ର କାଣା ଥିଲା, ସେ କଥା ଦେଖୁନ୍। ରାମଚନ୍ଦ୍ର ମାନେ ତାଙ୍କର୍ ବାଗିର୍ ସମ୍ମାନ ଆଉ ଭକ୍ତି। ମୋର୍ ହିସାବରେ କୀର୍ତ୍ତନ ବାଲେକୁ ନାଇଁ ମିଲବାର୍ ସମାଜରେ। ମିଲବା କେନ୍ତା କରି? ଆମେ ହେଇ ନି ପାରବାର୍, ସେନ୍ତେ ମନୁଷ୍ ନି ହେଇ ପାରବାର୍, ମିଲବା କେନ୍ତା କରି? ତମେ ଚିନ୍ତା କର ଭାଇ, ମୁଇଁ ସତ୍ କଥାଟେ କହୁଛେଁ ଯେ ଇଆଡ଼ୁ ସେନୁ କରି ସମ୍ବଲପୁରୀ 20-25ଟା ଜାନିଛନ୍, ଜାନିଛେଁ, ସେ ଜାନିଛେଁ ଲିଖଲେ। 20-25ଟା ଜାନିଛେଁ, ସେ ଇହାଦେ ପପୁଲାର ଏ। ଜାନିଛନ୍, ସେ ଇହାଦେ ପପୁଲାର ଏ, ଇ କଥାଟା ଜାନିଛେଁ ଲିଖି ଦେଇଛନ୍। ଯେ ଜାନିଛେ 20-25ଟା ସମ୍ବଲପୁରୀ ଗୀତ, ସେ ଇହାଦେର୍ ସମୟାଥି ପପୁଲାର ଏ ଲିଖିଛନ୍। ଯାହା ମୁଇଁ ବୁଝନି, ସେ ଇହାଦେର୍ ସମୟାଥି ପପୁଲାର ଏ। ସତ୍ କଥା କହୁଛେଁ ତମକୁ। ମୋର୍ କୀର୍ତ୍ତନ ଆଉ କୀର୍ତ୍ତନ ନାଚୁ ବାଲେକୁ ବିରୋଧ ନାଇଁନ। ତାଙ୍କର୍ କୀର୍ତ୍ତନ କରବାର୍ ଧାରା ଆଉ ତାଙ୍କର୍ ଚରିତ୍ରକେ ବିରୋଧ ଅଛେ। ମୁଇଁ କୀର୍ତ୍ତନ ନାଚୁ ମନକେ ବିରୋଧ ନି କରବାର୍, କିନ୍ତୁ କୀର୍ତ୍ତନ ନାଚବାରଟାକେ ବିରୋଧ ନି କରବାର୍ କହିଛନ୍ ସେ। କୀର୍ତ୍ତନ ନାଚୁ ମାନକର୍ ଚରିତ୍ର ବ୍ୟବହାରକେ ସେ ବିରୋଧ କରୁଛନ୍। ଭଲ୍ କଥା ଏ, ମୁହୁଁ ଖୁଲବାରଟା ଭଲ୍ କଥା ଏ। ମୁହୁଁ ଖୁଲୁନ୍, ଭଲ୍ ଅନଭଲ୍କେ କହୁନ୍, ମୁହୁଁ ଖୁଲୁନ୍। ଆଉ ତାକର୍ ଚରିତ୍ରକେ ବିରୋଧ ଅଛେ। ମୁଇଁ ତ କେବେ ହଁ ନାଇଁ ବଲେ ଦାଦା। ଆମର୍ ଓଡ଼ିଶା, ଆମର୍ ଓଡ଼ିଆ, ଆମର୍ ସଂସ୍କୃତି, ପରମ୍ପରା, ଧର୍ମ ଆଉ ଭକ୍ତିକୁ ଧ୍ୱଂସ କରୁଥିବାର୍ କୀର୍ତ୍ତନ ଆମର୍ ମଣ୍ଡଳୀରେ ହଉ ବଲି। ବାକି ତମର୍ ଚିନ୍ତାଧାରାକେ ସଲାମ ଦାଦା, କହିଛନ୍ ଭାଇ। ବହୁତ ବହୁତ ଧନ୍ୟବାଦ। ବହୁତ ଲମ୍ବା ହେଇଯିବା ଆଜିର୍ ଭିଡ଼ିଓ ମତେ ଲାଗୁଛେ। ଗୁଟେ କମେଣ୍ଟକେ ଆମେ ପଢ଼ନୁ, ଯାହା ପାରନୁ, ଆଉ ସେଥିର୍ ଉତ୍ତର ଦେନୁ ଯେତେବେଲେ, 14-15 ମିନିଟ୍ ହେଇଗଲାନ ଭିଡ଼ିଓ। ତ ଆରୁ ଗୁଟେ ଅଛେ, ତ ଆଜିର୍ ଭିଡ଼ିଓକେ ଏତ୍କିଥି ରଖମା। ଆରୁ ଗୁଟେ ଅଛେ ଏନ୍ତେ ଲମ୍ବା ଚଉଡ଼ା କମେଣ୍ଟ, ବେଶୀ ଲମ୍ବା ହେଇଯିବା ଭିଡ଼ିଓଟା। ଇ ମାନେ ଯେନ୍ତା ଲମ୍ବା ଚଉଡ଼ା ପୁରା ଲିଖିଛନ୍, ଦେଖି ପାରୁଥିବେ, ଇ ଭାଇ ଯେନ୍ତା ଲମ୍ବା ଚଉଡ଼ା ଲିଖିଛନ୍, ତ ଗୁଟେକେ କହୁନ୍ କହୁନ୍, ବିଶ୍ଳେଷଣ କରୁନ୍ କରୁନ୍, 14-15 ମିନିଟ୍ ହେଇଗଲା ଭିଡ଼ିଓଟା। ଆଉ ଗୁଟେ ଏଥି ଯଦି ଯୁଡ଼ି ଦେମା, 30 ମିନିଟ୍ ହେଇଯିବା। ତ ଦେଖବାର୍କେ ଆପଣମାନକେ ବି ମଜା ନି ଲାଗେ। ତ ସେଥିର୍ ଲାଗି ଆରୁ ଗୁଟେ ଭିଡ଼ିଓ ଆମେ ସେ କମେଣ୍ଟକେ ନେଇକରି ସିଓର କ୍ରିଏଟ୍ କରମୁ। ତ ଆଜ୍ ଏତ୍କିଥି ବିଦାୟ ଦଉନ୍। ଜୟ ହିନ୍ଦ।